ବଡ଼ ପଦ ପଦବୀ, ଆନୁ ତ ତାନୁ ଆର୍ କିଛି ବଡ଼ ପଦବୀ ନାଇନ, ମତେ ଯାହା ଲାଗ୍ସି। ତ ଏତେ ପଦବୀ ଥିଲା ସତ୍ତ୍ୱେ ବି ଆଜି ଆଦିବାସୀ ଭିତରେ ଖାଲି ଅସୁବିଧା ସୃଷ୍ଟି ହଉଛି। ଯେତେବେଲେ ସେମାନେ 370 ଧାରା ଉଠାମୁ ବୋଲିକିରି କହେଲେ, ଆର୍ 370 ଧାରା ଉଠାଲେ କେନ? ଜାମ୍ମୁ କାଶ୍ମୀରରେ। କିନ୍ତୁ ବାସ୍ତବରେ ତାର ପରେ ପରେ 372, 371, 372 ଉଠଉଛନ୍ ମଣିପୁରରେ। ମଣିପୁରରେ ଗୁଟେ ଆଦିବାସୀକେ, ଆଦିବାସୀ ଝିଅକେ ଉଲଗ୍ନ କରିକିରି ବୁଲେଇ ଦିଆଯାଉଛେ। ଇଟା ତ ଆମର ଆଦିବାସୀର ଇଟା ନେତୃତ୍ୱ। ତ ଇଥିର୍ ଲାଗି ଆମକେ କାଣା ଦରକାର? ଏକ ହେବାର ଜରୁରୀ ଅଛେ। ଇଥିର୍ ଲାଗି ଆମକେ, ଆମେ କହୁଛୁ ମୁଇଁ କନ୍ଧ, ଆଉ ଜଣେ କହୁଛନ୍ କେନ୍ ଆଜ୍ଞା ମୁଇଁ ମାନେ ସହରା ଇତ୍ୟାଦି। ଆମେ ଇଟା ଖାଲି ଚାଟୁକାର କରୁଛୁଁ, ଅଲଗା କିଛି ନାଇଁ ସେ। ଆମକେ ୟୁନିଟି ହେଇକିରି, ଏକ ହେଇକିରି ଲଢ଼ବାର ଜରୁରୀ ଅଛେ। ଦେଖୁନ୍, ଯେନ୍ତେ କି ଆଜ୍ଞା ଜଣେ କହୁଥିଲେ, ଆପଣମାନେ ଆକ୍ଚୁଆଲି ଗୀତ ଶୁଣବାର୍ ଲାଗି ବହୁତ ଇଟା ହେଇଗଲେନ, ମୋରଟାକେ ମୁଇଁ ବନ୍ଦ କରି ଦଉଛେଁ। ତ ଦେଖୁନ୍, ଆମେ ଗୁଟେ ଏବେ ଯେନ୍ତା କି ଆମେ ଯେନ୍ତା ଗୁଟେ ମିଟିଂ, ଆଜି ଗୁଟେ ବିଶ୍ୱ ଆଦିବାସୀ ଦିବସ, ଆମର ଲାଗି ଗୁଟେ ଗୌରବର ଦିନ, ଆମର ଲାଗି ଗୁଟେ ମହାନ ଦିନ। କିନ୍ତୁ ମୁଇଁ କୌଣସି ଜାତି କଥା ନାଇଁ କହେ। ଏବେ ଯଦି ଡକ୍ଟର ଭୀମରାଓ ଆମ୍ବେଦକରଙ୍କର ଯଦି ଜନ୍ମ ଜୟନ୍ତୀର କଥା ଉଠୁଥିତା, ଇ ଜାଗାରେ କେତେ ଗଣା ଭାଇମାନେ କେତେ ପ୍ରକାର ମୌଜ ମଜଲିସ କରିକି ହଜାର ହଜାର ସଂଖ୍ୟାରେ ଥିତେ, ସେମାନେ ଖାଇବାରଟା ବି ଭୁଲି ଯାତେ। ଚିନ୍ତା କରୁନ୍, ଇଟା ହଉଛି ଆମର ୟୁନିଟି, ଆମର ଏକତା, ଆମର ଭିତରେ କିଛି ଇଟା ନାଇନ। ଆଜି ଆମେ ମାନେ 60 ବର୍ଷ ହେଲା, 70 ବର୍ଷ ହେଲା, 50 ବର୍ଷ ହେଲା ସମାଜର ନେତୃତ୍ୱ ନଉଛୁ, ଅଥଚ ସାମ୍ବିଧାନିକ ହକ୍ ଆର୍ ଅଧିକାର କଥା କୌଣସି ସଭା ସମିତିରେ ଆମର ଲୋକକେ ବୁଝାବାର ନାଇଁ। ଆମେ ଯେତେବେଲେ କହୁଛୁ, ଆଜ୍ଞା କହୁଥିଲେ, ଆଜ୍ଞାର କଥାରେ ମୁଇଁ ଏକମତ ନାଇଁ ସେ, ଖରାପ ଲାଗିପାରେ ଆଜ୍ଞାକୁ, ଯେ ଆମେ ଯଦି ଆମର ଜିଲ୍ଲା ଆଦିବାସୀ କଲ୍ୟାଣ ସଂଘର ସଭାପତି ସମ୍ପାଦକ ଯଦି ଆମକେ କହିଦେବେ, ଆମେ ଟାଙ୍ଗ ପିଟି ଦେମୁ। ଟାଙ୍ଗ ପିଟିବାର ଆବଶ୍ୟକତା ନାଇନ। ଆମକେ ହକ୍ ଅଧିକାରର ଲଢ଼େଇ ଆଇନ କାନୁନରେ ଲଢ଼ବାର ଅଛେ। ଆମେ ଯେତେ ଦିନ ତକ୍ ଇ ଯାଇକିରି ଘର ଆଙ୍କି ଦଉଥିମା, କି ରେଲି କରିଦଉଥିମା, ପୋଲିସ ଷ୍ଟେସନ ଭାଙ୍ଗି ଦଉଥିମା, ସମସ୍ତଙ୍କର ନାଁରେ କାଣା ହଉଛେ? ଅସୁବିଧା ହଉଛେ କି ନାଇଁ? ତ ଆମକେ ଆଇନ କାନୁନରେ ଲଢ଼େଇ କରବାର ଅଛେ, ଯେନ୍ଟା କି ଆଜି ଆମର ଇ ଗାଁରେ ଗୁଟେ ଆଇନ କାନୁନର ଲଢ଼େଇ ଚାଲିଛେ। ଇଟା ବୈଚାରିକ ଲଢ଼େଇ, ଇଟା କୌଣସି ଯୁଦ୍ଧର ଲଢ଼େଇ ନାଇଁ ସେ। ଆର୍ କମ୍ ଦିନ ଭିତରେ ଆପଣମାନେ ତାର ରେଜଲ୍ଟ ପାଇବେ। ଯେନ୍ କେସ୍ ଏଥିରେ ଲଢ଼ା ଯାଇଛେ, ମୁଇଁ ଏଥିରେ କୌଣସି ମାନେ ଉତ୍ତେଜିତ କରବାର ଲାଗି ନାଇଁ ଚାହେବା। ଓ ଯେନ୍ କେସ୍ ଲଢ଼ା ଯାଇଛେ, ତାର ଅଲରେଡି ନୋଟିସ ହେଇ ସାରିଛେ, ତାଙ୍କେ କ୍ଲାରିଫିକେସନ କରବାର ଲାଗି ସିଡିପିଓ କୁ ନୋଟିସ ହେଇ ସାରିଛେ। ଆପଣମାନେ କମ୍ ଦିନ ଭିତରେ ତାର ରେଜଲ୍ଟ ଦେଖିବେ, ଯେନ୍ଟା କି ଆମେ ଆଇନ କାନୁନରେ କାଗଜ ପତ୍ରରେ ଲଢ଼େଇ କରିଛୁଁ। ଇଟା କୌଣସି ଯୁଦ୍ଧରେ ଲଢ଼େଇ ନାଇଁ ସେ, ଇଟା କୌଣସି ଲୋକକୁ ମାନେ ଡରେଇ ଧମକେଇକରି ଲଢ଼େଇ ନାଇଁ ସେ। ତ ସେଥିର୍ ଲାଗି ବନ୍ଧୁଗଣ, ଏବେ ଆମକେ ୟଙ୍ଗ ପିଲାର ଦରକାର ଅଛେ, ୟଙ୍ଗ ମାସର ଆବଶ୍ୟକତା ଅଛେ। ଦେଖୁନ୍, ଯେନ୍ଟା କି ଭଉଣୀ ମାନେ କହୁଥିଲେ, ମ୍ୟାଡମ ମାନେ ଆପଣମାନକେ ଜେନ୍ ଜି ବୋଲି ଗୋଟେ ଶବ୍ଦ କହୁଥିଲେ, ଆପଣମାନେ ଦେଖିଥିବେ ଦିଲ୍ଲୀରେ, ଦିଲ୍ଲୀ ଯନ୍ତର ମନ୍ତରରେ ସରକାରକେ, ଯେନ୍ ସରକାର ଆଜି ପାୱାରଫୁଲ ବୋଲି କହୁଛେ, ଯେନ୍ ବିଜେପି ସରକାର ଆଜି ପାୱାରଫୁଲ ବୋଲି କହୁଛେ, ସେ ସରକାରକେ ବି ମୂଲ ନବାର୍ ଲାଗି ପଡଲା। କାଏଁଥି ଲାଗି? ହେ ୟଙ୍ଗ ପିଲାମାନେ ଲଢ଼େଇ କଲେ ବୋଲିକିରି, ହେ ଯେନ୍ କମ୍ ବୟସର ପିଲାମାନେ ଲଢ଼େଇ କଲେ ବୋଲିକିରି। ସେଥିର୍ ଲାଗି ମା ମାନକେ ବି ଅନୁରୋଧ କରମି, ଯେନ୍ ଆମର ଗୁରୁଜନ ମାନକେ ଅନୁରୋଧ କରମି, ଯେନ୍ ଆମର ସମାଜର ନେତୃତ୍ୱ ନଉଛନ୍, ସେମାନକେ ଅନୁରୋଧ କରମି ଯେ ଆମକେ ୟଙ୍ଗ ପିଲାକେ ଆନବାର ପଡବା। ମୋର ପିଲାକେ ବି ଆନବାର, ଆଜି ମୁଇଁ ମୋର ପିଲାକେ ବି ଆନଛେ ଇନକେ, 9 କ୍ଲାସ ପଢସି, ମୁଇଁ ତାକେ ବି ଆନବାର ଲାଗି ଆଇଛେ ଯେ ବାବୁ, ଚାଲ ଦେଖବୁ ସମାଜର ନେତୃତ୍ୱ କେନ୍ତା ହେସି, ସମାଜରେ କାଣା ଆଲୋଚନା ହେସି। କେନ୍ଥି ଲାଗି ଇ ସମାଜକେ ଆମକେ ଆଗକେ ନେବାର ପଡବା। ଆଜି ମତେ 45 ବର୍ଷ, ମୁଇଁ କେତେ ବର୍ଷ କାମ କରି ପାରମି? 5 ବର୍ଷ, 10 ବର୍ଷ କାମ କରି ପାରମି। ତାନୁ ଶୁଇମି ନା। ସେ ଟାଇମରେ ଆପଣମାନଙ୍କର ସାମନାରେ, ଆପଣମାନଙ୍କର ଯେନ୍ତା ଆପଣମାନେ ତଲେ ବସିଛନ୍, ମୋର କଥା ଦି ପଦ ଶୁଣୁଛନ୍, ହେନ୍ତା ମୋର ପିଲା ଶୁଣବାର ଜରୁରୀ ଅଛେ। ତାର ପରେ ପରେ ସେ ପିଲା ନେତୃତ୍ୱ ନେବାର ଜରୁରୀ ଅଛେ। ତ ସେଥିର୍ଲାଗି ମୁଇଁ ଆଜ୍ଞା ମାନକେ ବି, ନେତୃତ୍ୱ ମଣ୍ଡଳୀ ବି ଆହ୍ୱାନ କରମି, ୟଙ୍ଗ ପିଲାକେ ନିଶ୍ଚିତ ଭାବେ ଡକାଯାଉ। କେନ୍ତା କରି ଆଏବେ, କେତେବେଲେ ଆଏବେ, କେନ୍ତା କେନ୍ ପ୍ରକାରେ ଆଏବେ, ସେଟା ପ୍ଲାନିଂ କରାଯାଉ। ଆର୍ ଜବ ତକ୍ ଯଦି ୟଙ୍ଗ ପିଲାକେ, ମାନେ ୟଙ୍ଗ ଝିଅ ମାନକେ ଯଦି ଆପଣ ମାନେ ନେତୃତ୍ୱ ନାଇଁ ଦେବେ, ଯଦି ସେ ନେତୃତ୍ୱ ନାଇଁ ଦଉନ୍, କିନ୍ତୁ ସେମାନକେ ଗାଇଡ ନାଇଁ କରବେ, ନିରଞ୍ଜନ ବିଶି ହେଇଯିବେ, ନିରଞ୍ଜନ ବିଶି ହେଇଯିବେ, ଆପଣ କହି ଦଉଛେ ମୁଇଁ। ସେ ନିରଞ୍ଜନ ବିଶି କାହାକେ ଖରାପ ଲାଗିପାରେ, ନିରଞ୍ଜନ ବ୍ୟକ୍ତିର ଭକ୍ତ ଥାଇପାରନ୍ ଆପଣମାନେ। ଯେ ନିରଞ୍ଜନ ବିଶି ବିନା କୁହା ବୋଲାରେ ରାଜ୍ୟସଭାକେ ପଲେଇ ଗଲା, କିନ୍ତୁ ଆଜି ଆସଲେ ବିଶ୍ୱ ଆଦିବାସୀ ଦିବସଟେ କରି ନାଇଁ ପାରବା। ଲଜ୍ଜାକର କଥା ଏଇଟା। ତ ସେଥିଲାଗି ବନ୍ଧୁଗଣ, ମୁଇଁ ଅନୁରୋଧ କରମି ଯେ ଆପଣମାନକେ ଯେ ନେତୃତ୍ୱ ପରିବର୍ତ୍ତନ କରାଯାଉ, ଯେନ୍ତା କି ବିଜେଡିର ଅବସ୍ଥା ହେବା ଲାଗି ଯାଉଛେ ଓଡ଼ିଶାରେ, ହେନ୍ତା ହେଇଯିବା। ଯଦି ଆପଣମାନଙ୍କର ନେତୃତ୍ୱ ସେଇ ସେମ୍ ନେତୃତ୍ୱ ନଉଥିବେ ବୋଇଲେ ନେତୃତ୍ୱ ଦିଆଯାଉ, ୟଙ୍ଗ ପିଲାକେ ଯେନ୍ ମା ମାନକେ ଅଧିକା ସଂଖ୍ୟାରେ ଅଣାଯାଉ। ଯେତେବେଲେ ଇନ ଯଦି ମା ମାନେ ନାଇଁ ଥିତେ, ଆମର ଭାଷା ମାନେ ଯାହା ପାରି ତା ଭାଷା ହେତା। ତ ବନ୍ଧୁଗଣ, ସେଥିଲାଗି ଆମକେ ୟୁନିଟି ଦରକାର, ଏକତାର ଦରକାର। ଏକତା ହେମା, ତାହେଲେ ଆମର ହକ୍ ଅଧିକାର ବହୁତ କଥା ଲଢ଼େଇ କରବାର ଅଛେ ଆମକେ। ସେଟା ମାନେ ଯେନ୍ ଅଧିକାରର କଥା ଆଜ୍ଞା କହୁଥିଲେ, ଗୋଟେ ଭାଇଟେ କହୁଥିଲେ, ମୁଇଁ ତାକେ ସ୍ୱାଗତ କରୁଛେ। କମ ବୟସର ଭାଇଟେ ମତେ ଯାହା ଲାଗୁଛେ, ମନୁ ତ କମ ସେ କମ କମ ବୟସ ହେବା ସେ ଭାଇ, ମୁଇଁ ସ୍ୱାଗତ କରୁଛେ। ଆର୍ କ୍ୱେଶ୍ଚନ କରି ପାରୁଛନ୍, ସାହସ ଅଛେ ଯେ ଆମେ କାଏଁ ହେଲା ଯେ ଆଦିବାସୀ ହିନ୍ଦୁ ନାଇଁ ସେ, ଆମେ କାଏଁ ହେଲା ଯେ ଆଦିବାସୀ ହିନ୍ଦୁ ଭାଇ? ସେ ଭାଇକେ ମୁଇଁ କ୍ୱେଶ୍ଚନ କରୁଛେ, ଆମେ କାଏଁ ହେଲା ଯେ ଆଦିବାସୀ ହିନ୍ଦୁ? ଇଟା ବି ତମେ ବିଚାର କର। ଜଣକେ କ୍ୱେଶ୍ଚନ କରବାର ପୂର୍ବରୁ ନିଜେ ବି ଚିନ୍ତା କର ନା। ଆଜ ଭାରତ ବର୍ଷରେ ଦୁଇଟି ସଂସ୍କୃତି ଚାଲସି। ଭାରତରେ ଦୁଇଟା ସଂସ୍କୃତି ଚାଲସି, ଗୁଟେ ହଉଛେ ଆଦିବାସୀ ସଂସ୍କୃତି ଆଉ ଗୁଟେ ହଉଛେ ବ୍ରାହ୍ମଣବାଦୀ ସଂସ୍କୃତି। ଆପଣମାନେ ଜାଣିଥାନ୍, ଆମେ ଯେନ୍ ମାନେ ଆମର ସଂସ୍କୃତି ପୁରା ଭିନ୍ନ, ପୂଜା ପଦ୍ଧତି ଭିନ୍ନ, ଚାଲିଚଳନ ଭିନ୍ନ, ଭାଷା ସଂସ୍କୃତି ଭିନ୍ନ। ମୁଇଁ ବହୁତ ଦୁଃଖିତ ଆଜ୍ଞା, ମାନେ ଆମର କନ୍ଧାର ଭାଷାରେ କଥା ହଉଛନ୍, କିନ୍ତୁ ମୁଇଁ ପଦେ ବି ନାଇଁ କହିବାର, ବହୁତ ଦୁଃଖିତ। ଆପଣମାନେ ଜାଣିଥାଉନ୍ ଯେ ଆମେ ଯେ ରିଜର୍ଭେସନ କଥା କହୁଛୁ, ଚାକିରିରେ ମୁଇଁ ଏତେ ପରସେଣ୍ଟ ପାଉଛେ, 7.5%, 22.5%, ମୋର ପିଲା ପାଠ ପଢିଛେ, ଚାକିରି ପାଇଯିବା। ଆମେ ଯେ ରିଜର୍ଭେସନ କଥା କହୁଛୁ, ରିଜର୍ଭେସନ ଆପଣ ଜାଣିଛନ୍, ଲୋକର କମିଟି ବୋଲି ଗୋଟେ କମିଟି ବସିଥିଲା। ସେଥିରେ କୁହାଯାଉଛେ, ଯିଏ ନିଜର ଭାଷାକେ, ସଂସ୍କୃତିକେ, ପୂଜା ପଦ୍ଧତିକେ ନେଇ ଆପଣାବା, ଯଦି ସେ ନେଇ ଧରବା, ତାହେଲେ ସେ ବି ଆଦିବାସୀରୁ ଆଉଟ ହେଇଯିବା। ଆପଣ ଦେଖୁନ୍, ଆମର ଯେନ୍ ଛତିଶଗଡ଼, ନିୟରେଷ୍ଟ ଛତିଶଗଡ଼, ଆମର ଅଞ୍ଚଳରୁ ଲୋକମାନେ ଆଦିବାସୀ, ଆମର କନ୍ଧମାନେ ଯାଇଛନ୍, ଆର୍ ସେନେ ମାଝି ବୋଲିକି ଲେଖୁଥିଲେ, ସେମାନକେ ଓବିସିରେ ଜନଗଣନା କରାଯାଉଥିଲେ। ଏବେ କାଣା ମତେ ଯାହା ଶୁନୁଛେ, ଏବେ କନ୍ଧ ବା ଆଦିବାସୀରେ ନଉଛନ୍। ତ କାଏଁ ଲାଗି? ତାଙ୍କର ପାଖେ ଧନୀ କୁଟା ନାଇନ, ତାଙ୍କର ପାଖେ ପୂଜା ପଦ୍ଧତି ନାଇନ, ସେମାନଙ୍କର ନୂଆଖାଇ ଷ୍ଟାଇଲ ଅଲଗା, ସବୁ ଜିନିଷ ଅଲଗା ନା। ତ କେନ୍ତା କି ରିଜର୍ଭେସନ ପାଇବେ ଭାଇ, ଇ ଆଦିବାସୀରେ ଯିବେ ଭାଇ? ତ ସେଥିର୍ଲାଗି ଆଜି ଆମକେ ପଣ କରବାର ଜରୁରୀ। ଆମର ଯେନ୍ ସଂସ୍କୃତି, ଅଲଗା ସଂସ୍କୃତିକେ ବି ଆମେ ମାନେ କ୍ରିଟିସାଇଜ କରବାର ନାଇଁ ସେ, ବ୍ରାହ୍ମଣବାଦୀ ସଂସ୍କୃତିକେ ବି ଆମେ କ୍ରିଟିସାଇଜ କରବାର ନାଇଁ ସେ। କେନ୍ତା ଲାଗି ଭାରତ ହଉଛେ ଗୁଟେ ଧର୍ମ ନିରପେକ୍ଷ ରାଷ୍ଟ୍ର, ଆପଣମାନେ ଜାଣିଥାଉନ୍। ଯେନ୍ତା କି ଆମର ଇନେ ଗୁଟେ ନେହେଲା କଥା ଗୁଟେ ଷ୍ଟାର୍ଟ ହେଇଗଲା, ସାରା ବିଶ୍ୱରେ ଆମେ ଅପମାନିତ ନା। ଇଟା ବି ଆମକେ ସମ୍ବିଧାନ ବିରୋଧୀ ଭାଷା। ଆପଣମାନେ ଇଟା ଜାନବାର ଲାଗି ବାଧ୍ୟ। ମୁଇଁ ଅନିଚ୍ଛା ସତ୍ତ୍ୱେ ବି କହୁଛେ ସେ ଜିନିଷ। ତ ବନ୍ଧୁଗଣ, ସେଥିର୍ଲାଗି ମୁଇଁ କହେମି, ଆମର ଭାଷାକେ, ଆମର ସଂସ୍କୃତିକେ, ଆମର ଚାଲିଚଲଣିକେ, ଆମର ପୂଜା ପଦ୍ଧତିକେ, ଆଜି ଦିନରୁ ଆମର ଯେନ୍ ୟଙ୍ଗ ପିଲା ଅଛନ୍, ୟଙ୍ଗ ଝିଅ ଅଛନ୍, ମା ମାନେ ପଣ କରବା କଥା, ବାପା ମାନେ ପଣ କରବା କଥା, ନେତୃ ମଣ୍ଡଳୀ ଦାୟିତ୍ୱ ନେବା କଥା ଯେ ଇଟାକେ ବଞ୍ଚେଇକିରି ରଖବାର ଜରୁରୀ ଅଛେ। ଯଦି ନାଇଁ ବଞ୍ଚାମା, ଆଗାମୀ ଦିନରେ ଆମେ ଚିଡ଼ିଆଖାନାରେ ଶୋହେମା ଯେ ଆଦିବାସୀ କନ୍ଧ ମାନେ ବା ଆଦିବାସୀ ମାନେ ଏନ୍ତା ଭଳିଆ ଥିଲେ ବୋଲି ଗୋଟେ ଚିଡ଼ିଆଖାନାରେ, ଆମର ଯେନ୍ ଚିଡ଼ିଆଖାନା ଅଛେ ନାଇଁ କେଁ ଓଡ଼ିଶାରେ ଜାନିଛନ୍, ସେନେ ଏନ୍ତା କରି ଥିବା ଏଇଟା ଆଦିବାସୀର। ଏବେ ତ ଦେଖାଯାଉଛେ ଯେ ଆଦିବାସୀର କୁଡ଼ିଆ କେନ୍ତାଟା, ଆଦିବାସୀର ଚାଲିଚଳନ କେନ୍ତାଟା। ହେ ଦିନେ ଆମର କିଛି ମାନେ କଙ୍କାଲ ଥିବା, ଆଦିବାସୀ ମାନଙ୍କର ବେଶଭୂଷା କେତେ କଙ୍କାଲ ଥିବାର ଆମେ ଯାଇକି ଚିଡ଼ିଆଖାନାରେ ଦେଖାଉଥିମା। ସେଥିର୍ଲାଗି ମୁଇଁ ବେଶୀ କିଛି ନାଇଁ କହେ, ଆପଣମାନେ ମୋର କଥା ବହୁତ ବେଲ ତକ ଶୁନଲେ, ଏଥିଲାଗି ଧନ୍ୟବାଦ। ଲାଷ୍ଟଲି ଏତେ କହେମି ଯେ ନିଶ୍ଚିତ ଭାବେ ପଣ କରୁନ୍, ଗୁଟେ ଗୁଟେ ପିଲା, ଗୁଟେ ଗୁଟେ ଝିଅ ସମାଜକେ ଆସବା। ଆର୍ ସମାଜର ଆମେ ଯେତେ ଦିନ ତକ ବଞ୍ଚିଥିମୁ, ଆର୍ 10 ବର୍ଷ, 15 ବର୍ଷ, 20 ବର୍ଷ, ଆପଣକେ ପିଲାକେ ଗୁଟେ ମଜବୁତ ପିଲା ବନେଇକି ପଠାମୁ। ଇଥିରେ ଦେଖୁନ୍, ସାମାଜିକ ଜ୍ଞାନର ବି ଆବଶ୍ୟକତା ଅଛେ। ପିଲା ଗୁଟେ ସାମାଜିକ ଜ୍ଞାନର ଆବଶ୍ୟକତା ଅଛେ, ସାମାଜିକ ଶିକ୍ଷାର ଆବଶ୍ୟକତା ଅଛେ। ସାମାଜିକ ଶିକ୍ଷା ଦିଆଯିବା ତାକେ, ସାମାଜିକ ଜ୍ଞାନ ଦିଆଯିବା ବୋଲିକରି ମୋର ଆଶା ତଥା ବିଶ୍ୱାସ ରଖିକରି ମୋର ବକ୍ତବ୍ୟକେ ବିରାମ ଦଉଛେ। ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ।